ଇଟା ପଏସା ଗଛ୍ ଏ ବୋଲି ଘରେ କହେଲି ବେଲେ ତ ଇ ଗଛେ ମୋର୍ ମା ଦୁଇଥର ଲେଖା ଦିନକ ପାଏନ୍ ଦଉଛେ। ପୁଷ୍ପୁନି କାଲି ଏ, ବାକି ଶନିବାର ଯେହେତୁ ପଡୁଛେ, ହେଥିର୍ଲାଗି ଆଜି ମାଇନ୍ ଦଉଛନ୍ ଶୁକ୍ରବାର ଦିନ। ପଶ୍ଚିମ ଓଡ଼ିଶାର ମେନ୍ ପରବ୍ ହଉଛେ ନୂଆଖାଇ ଆଉ ପୁଷ୍ପୁନି, ହେଥିର୍ଲାଗି ମୋର୍ ମା ସେ ବନଉଛନ୍ ଇଟା ଆରିସା ପିଠା। ମୋର୍ ମା ନା ପକଡ଼ି ଛାଣି ନାଇଁ ଜାନସି, ବାକି କେନ୍ତା ମନ୍ କରିଛେ ଆରିସା ପିଠା ବନାବାର୍ ଲାଗି ଯେ ହେଟା ବଡ଼୍ ଏ। ତ ମାକେ ଟିକେ ମୁଇଁ ହେଲ୍ପ କରୁଛେଁ ବନାବାର୍ ଥିରେ। ଇଟା ଗୁଟେ ଖତରନାକ୍ ପିଠା ଏ। ଆରିସା ପିଠା ଖାଏବାର୍ ଲାଗି ଯେତେ ଭଲ୍ ଲାଗ୍ସି ନା, ବନାବାର୍ ଲାଗି ହେତେ କଷ୍ଟ୍ ଲାଗ୍ସି। ଇ ପିଠା ବନାବାର୍ ଲାଗି ହେଲେ ପୁରା ପ୍ରୋସେସ୍ ଟୁ ପ୍ରୋସେସ୍ ଫଲୋ କରବାର୍‌କେ ପଡ଼୍ସି। ଟିକେ ବି ଯଦି ବାଇ ମିଷ୍ଟେକଲି ଭୁଲ୍ ହଉଛେ ନା, ସେ ପିଠା ହୁଏ ନାଇଁ। ତ ସବୁ ପିଠାକେ ମୁଇଁ ଏବେ ଗୋଲ୍ ଗୋଲ୍ କରିକିରି କୁଲାରେ ରଖୁଛେଁ। ମୁଇଁ ବହୁତ ଥର ଟ୍ରାଏ କରିଛେଁ ଆରିସା ପିଠା ବନାବାର୍ ଲାଗି, ବାକି କେବେ ବି ନାଇଁ ହେସି, ଖଣ୍ ଖଣ୍ ହେଇଯାଏସି ମୁଇଁ କଲେ। ବାକି ମୋର୍ ମା ଆଜ୍ ପହେଲା ଥର କରିଛେ, ବାକି ଫିର୍ ବି କେନ୍ତା ଗୋଲ୍ ଗୋଲ୍ ହେଇକିରି ଫୁଲିଛେ। କେଭେ ନାଇଁ, କାଲେ ନାଇଁ, ପୁଷ୍ପୁନି ଦିନ କେତେ ରକମର୍ ପିଠା ବନାବେ ଯେ ନା କହେଲେ ସରେ ନାଇଁ। ତ ମୋର୍ ବାପା ଛାନୁଛନ୍ ଏବେ ପକଡ଼ି। ବାକି ଥିଲା ନଲି ଛାନବାର୍‌କେ, ତ ସେଟାକେ ବି କରିଦେଲି ମୁଇଁ କମ୍ପ୍ଲିଟ୍। ପିଠା ଖାଇକରି ପଲେଇ ଆସ୍‌ଲି ଆମର୍ ଛତ୍ ଉପର୍‌କେ। ମୁଇଁ ବନଉଛେଁ ଏବେ ବିଡ଼ି। ଆଉ ବିଡ଼ି ବେଲେ ତ କିଏ ଜାନୁ ୟା ନାଇଁ ଜାନୁ, ପିଲାମାନେ ଭଲ୍‌ସେ ଜାନିଥିବେ। ବିଡ଼ି ବନେଇ ପାରଲେ ନା ବିଡ଼ିରେ ବହୁତ ପଏସା ଅଛି। ଆମର୍ ଗାଁରେ ତ ପ୍ରାୟ ସମସ୍ତେ ବିଡ଼ି ହିଁ ବନାସନ୍। ମୁଇଁ ଏବେ ସିନା କାମ୍ କରୁଛେଁ, ବାକି କାମ୍ ନାଇଁ କରବାର୍ ଆଗରୁ ଯେତେବେଲେ ଘରେ ରହୁଥିଲି ନା, ହେତେବେଲେ ମୁଇଁ ବି ବିଡ଼ି ବନଉଥିଲି। ଆଉ ଇ ବିଡ଼ି ଥିରୁ ମୋର୍ କଲେଜ୍ ଯିବାର ପଏସା ବି ବାହାରି ପଡୁଥିଲା।